Audio Jungle. ହଁ ଆଜ୍ଞାମାନେ, ନମସ୍କାର। ଆପଣମାନେ ତ ଦେଖୁଛନ୍ କେତେ ସୁନ୍ଦର ଜାଗା, କେତେ ଭଲ୍ ଲାଗୁଛେ। ଇଟା ହେଲା ଜମିନ୍। ଆଉ ଇ ଜାଗାରେ ଆଜ୍ଞା ଧାନ୍ ଚାଷ୍ କରାହେସି ଆଉ ଧାନ୍ ଚାଷ୍ ହେଇଛେ। ଇଟାକେ କହେସନ୍ ଆଜ୍ଞା ପହ୍ଲା। ଆଉ ପହ୍ଲା ଜମିରେ ଯେନ୍ ମାନେ ଇଟା ଏବେ ଧୁଆଧୁଇ କରୁଛନ୍ ପହ୍ଲାକେ, ସେଟା ଆଉ କେହି ନୁହେଁ, ସେଟା ହେଲା ମୋର୍ ବାପା। ଆଉ ସେଟା ସେମାନେ ଚାଷୀ ହନ୍ ଆଉ ବହୁତ ବଢ଼ିଆ ଚାଷ୍ କରସନ୍, ସେଥିର୍ ଲାଗି ଇଟା ଚାଷ୍ କରୁଛନ୍। ଆଉ ଆଜ୍ଞାମାନେ, ଇ ଜାଗାରେ ଆଉ ଯେନ୍ ପିଲାଟି ଅଛେ, ସେଟା କେହି ନୁହେଁସି, ସେଟା ମୁଇଁ ଏ। ମୋର୍ ବାପା ସାଙ୍ଗେ କିଛି ସାହାଯ୍ୟ କରୁଛେ। ବହୁତ ଭଲ୍ ଲାଗୁଛେ। ଆଉ ଇ ଜାଗାରେ ଆଉ ଅଛନ୍ ସାଇଡ଼୍ରେ, ସେମାନେ ବି କାମ୍ କରସନ୍ ଇ ଜାଗାରେ। ଯେତେବେଲେ ହେଟାକେ ପହ୍ଲାକେ ଜଗା ହେସି, ଧାନ୍କେ ଜଗା ହେସି, ସେ ଜଗାବାରଟା ବି ସେ ସାଇଡ଼୍ରେ କରାହଉଛି। ଆଉ ଇଟା ହେବା, ଧାନ୍ ହେଇସାରିଲା ପରେ ଆପଣମାନଙ୍କର ଲାଗି ଫେର୍ ଥରେ ମୁଇଁ ଆନିକରି ଆସ୍ମି। ନମସ୍କାର।